ନମସ୍କାର, ମୁଇଁ ଇନ୍ଦ୍ର ଆପଣମାନକେ ସ୍ୱାଗତ କରୁଛେଁ ମିଷ୍ଟର ସମ୍ବଲପୁରିଆ କାର୍ଟୁନ ୟୁଟ୍ୟୁବ୍ ଚ୍ୟାନେଲରେ। ଆଜି ମୁଇଁ କିଛି ଏନ୍ତା ବଡ଼ ପିଲାମାନଙ୍କର ଡାନ୍ସ ଭିଡିଓ ନେଇକରି ଆସିଛେଁ, ଯେନ୍ ମାନକେ ଦେଖଲେ ତମେ ମାନେ ବି କହେବ। वाह, क्या सीन है, वाह, क्या सीन है! ତ ଯେନ୍ ମାନେ ନୂଆ କରି ମୋର୍ ଚ୍ୟାନେଲକେ ଆସିଛ, ସେମାନେ ଚ୍ୟାନେଲକେ ସବସ୍କ୍ରାଇବ କରିଦିଅ। ଆଉ ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ କରିଦେବ। ତ ସାଙ୍ଗମାନେ, ଇ ବାବୁକେ ଟିକେ ଦେଖ, ଇ ତାର୍ ମ୍ୟାଡମକେ ଖୁସ୍ କରବାର୍ ଲାଗି କେନ୍ତା ଡାନ୍ସ କଲା। ହାୟରେ ଡୋଲିଥି ତୋତେ ବସେଇ କରି, ଲାଲ ଉଢ଼ୁନି ଉଢ଼େଇ କରି, ତୋର ସାଙ୍ଗ ସହେଲିର ଭିଲୁ ତୋତେ ମୁଇଁ ନେମି ରେ ଗୋରିଆ। ସାୱରିଆ, ସାୱରିଆ, ମୁଇଁ ତୋର ସାୱରିଆ, ସାୱରିଆ, ସାୱରିଆ। ତମେ ମାନେ ଘୋଡ଼ା ମଧୁଆ କହିଥିଲେ ତ ଜାନିଥିବ, ଲେକିନ୍ ଘୋଡ଼ା ଡାନ୍ସର କହିଲେ ନି ଜାନିଥିବ। क्या बोला तूने? ତ ହେଲା କାଣା କି, ଇ ବଡ଼ ପିଲା ଆଜ୍ଞା ବରାତ୍ ଯାଉଥିଲେ, ଲେକିନ୍ କେନ୍ତା ନଶା ଚଢ଼ିଗଲା କି ଜାନେ, ବରାତ୍ ପାର୍ଟିକେ ଅଟକାଲେ ଆଉ ଧୁରକୁଟାତେ ନାଚଲେ। ଇହାଦେ ଇ ଆଜ୍ଞାକେ ଦେଖ, ଇଟାକେ ବାଭନ୍ କହଲା ଯେ ବାବୁ, ତୁଇ ଟିକେ ନାଚି କରି ଦେଖା, ଲେକିନ୍ କିଏ ଜାନେ କେନ୍ ଆତ୍ମା ପଲିଗଲା ତାର୍ ଦିହିକେ ଯେ ପୁରା ମାକଡ଼ ଲେଖେ ଉଛଲି ଉଛଲି ନାଚଲା। ତୋର ଡାନ୍ସ ଦେଖିକରି ଲୋକ୍ ଖୁସ୍ ହେବେ କି ନି ହନ୍ ଯେ ମୁଇଁ କହି ନି ପାରେ, ଲେକିନ୍ ଭଗବାନ ପୁରା ପକ୍କା ଖୁସ୍ ହେଇଯିବେ। ଇ ବଡ଼ ପିଲାକେ ଦେଖ, ତାର କନିଆ ଟୁକେଲକେ ଫୁଲମାଲା ଉଲେଇ ଦେଲା ପରେ ଏତ୍କି ଖୁସ୍ ହେଇଗଲା ଯେ ଏକେସାରି ପଞ୍ଜାବୀ ତଡ଼କା ଖେଲା ଲେଖେ ନାଚିଦେଲା। ଇହାଦେ ଦେଶୀ ମାଇକେଲ ଜ୍ୟାକସନକେ ଟିକେ ଦେଖିଦିଅ। ଇତାର କନିଆ ପକ୍କା ଖୁସି ହେଇଥିବା, କାଁ ହେଲା ଯେ କି ତାର ଘଇତା ଗୁଟେ ମାଇକେଲ ଜ୍ୟାକସନ ହେ। ଇ ବଡ଼ ପିଲା ଦେଖ, ତାର ବରାତ୍ ଦିନ କେନ୍ତା ପାଗଲ ଲେଖେ ନାଚିକରି ଆମକେ ସବକେ କୁର୍ତ୍ତ କୁର୍ତ୍ତ କରିଦେଲା। ତ ଆଜିର୍ ଲାଗି ତ ଏତ୍କି ଏନ, ଫେର୍ ଭେଟ୍ ପଡ଼ମା ଗୁଟେ ନୂଆ ଭିଡିଓରେ।